ଆଜି ଆପଣମାନକେ ଭେଟି ଦଉଛେଁ ଆମର୍ ଇ ପଶ୍ଚିମ ଓଡ଼ିଶାର ଗୁଟେ ରାସ୍ତା ତରେ ଗାଉଥିବାର ଗୁଟେ, ମାନେ ଲୋକଗୀତ ଗାଉଥିବାର ଗୁଟେ ଆମର୍ ସିଙ୍ଗରକେ, ଆମର୍ ଲୋକ କବି କହେଲେ ବି ଅସୁବିଧା ନାଇନ। ସେ ତାର୍ ମାନେ ନିଜେ ଭିକ୍ଷାବୃତ୍ତି କରସନ୍। ଆଉ ଆମର୍ ଇ ଲୋକ ସଙ୍ଗୀତ, ଆମର୍ ଯେନ୍ ଆଗର୍ କାଲର୍ ଯେନ୍ ଗୀତ୍ ମାନେ ଅଛେ, ସମ୍ବଲପୁରୀରେ ହଉ କି ଆମର୍ ପଶ୍ଚିମ ଓଡ଼ିଶାର କଲା ଆର୍ ସଂସ୍କୃତିକେ ସେ ଚାରିଆଡ଼େ ଚାରିଆଡ଼େ ଇଥିର୍ ମହତ୍କେ ଲେହରେଇ ଦଉଛନ୍। ଆଉ ଆସୁନ୍, ଆଜି ଆମେ ଗୁଟେ ସେହି ବ୍ୟକ୍ତିତ୍ୱକେ ଭେଟ୍ମା। ଆଉ ତୁମର୍ ନାଁ କାଣା? ତାରାଚନ୍ଦ। ତାରାଚନ୍ଦ, କେନ୍, ତୁମର୍ ଘର୍ କେନ୍ଟା? ତହଲା। ତହଲା। ବେଲପଡ଼ା ପାଖେ। ଇଆଡ଼େ କାହିଁ ଆଇଛ ସେ? ଇନେ ଭିକ୍ଷା କରିକରି ଖଏସି ଆର୍ ଯାଏସି ଇନେ। ଓହୋ, ହେନ୍ତା କି। ଆମେ ଇ ପାଖକେ ଇଟା ବିହାଘରଟେ ଆସିଥିନୁ, ଆସିଲା ବେଲେ ତୁମର୍ ଭିଡ଼ିଓ ଗୁଟେ ମୁଇଁ ଦେଖିଥିଲି ବାବା, ବୁଝିଲ? କେନ୍ଟା ଯେ? ତୁମର୍ ଭିଡ଼ିଓ କିଏ ଜଣେ ଛାଡ଼ିଥିଲେ, ହେଲା? ମୁଇଁ ଦେଖିଥିଲି ଇ ଭିଡ଼ିଓ, ହେଥିଲାଗି ମୁଇଁ ତୁମକେ ଚିହ୍ନି ପାରିକରି, ଇ ଭିଡ଼ିଓ ଦେଖିଥିଲି ଯେହେତୁ, ହେଲା? ଚିହ୍ନି ପାରିକରି ମୁଇଁ ତୁମକେ ଇଟା ଅଟକାଲି। ଆଉ ତୁମେ ତହଲାରୁ ଏତେ ଦୂର ଆସିଛ? ହଏ। କେନ୍ତା, ଇନେ ତୁମର୍ ଘର ଦୁଆର ଅଛେ କି କାଁ? ଲୋକ୍ ବାକ୍ ଅଛନ୍। ଲୋକ୍ ବାକ୍ ଅଛନ୍। ଓହୋ। ଭଲ୍ ତ ଗୀତ୍ ଗାଉଛ। ଡାଲ୍ ମହୁଲ ଆଜ୍ଞା। ଡାଲ୍ ମହୁଲ, ମୁରୁଖ ଲୋକ୍ ଆର୍। ନାଇଁ, ଡାଲ୍ ମହୁଲ ଗଛ୍ ଖୁଟ୍ ଆର୍ ଇ ଜମି ବାଡ଼ିକେ ନେଇକରି ତ ଆମର୍ ପଶ୍ଚିମ ଓଡ଼ିଶା। ହଁ। ଆମର୍ ସଂସ୍କୃତି ଇଟା ଏ। ଆଉ ଗୀତ୍ ଗୁଟେ ଗାଅ, ହେତେବେଲେ ଯେନ୍ ଗାଉଥିଲ ତମର ଶୁନିଥିଲି। ଲାଲ ଗୁଡ଼ର ମୁହୁଁ ଜରା ମୁହୁଁ ଜର, ଏ ଧନ ମାରୁଛେ ଗୁଲା କହର, ଲହରୀ କାନିରି କାଏ ଚଲନ, ରାତି ଦେଖା ଦରପନରେ ରସନି କର ମୁନା, ତୋତେ ପିଆମି କୁସେର ପନାରେ ରସନି କର। ସୁନ୍ଦର ଆମର୍ ପଶ୍ଚିମ ଓଡ଼ିଶାର କଲା ସଂସ୍କୃତି କେନ୍ତା ମହକି ଯାଉଛେ ଦେଖୁନ୍। ଆଗର ପୁରୁଣା ଗୀତ୍। ସେନ୍ଦୁର ଲଗାରେ କଜଲ ଡବା, ତୋର ଆଖି କନେ କନେ ଲଗା, ତୋତେ ବାବା ଦେ ଅଲତା ଲଗାରେ କଜଲ ଗାର, ଧନୁ ଲେଗେ ଦୁଇ ଫୁଲକା, ଆ ଧନ ଆଖି ଚଟା ମୁହୁଁ ମଲକା, କଲା ମେ ଗୁଆଗି ମୁକୁଲା ବାଲ, ଲହକି ଯାଉଛେ ମୋଟା, ଲହକୁଚି ହେଲା ଅନ୍ତର, ବୟସ ହେଲେ ହେବ 16-17, ଚାଲି ଟିକେ ମୋର୍ ଝରେ ଝରନା, ତାରେ ନାରେ ନାରେ ନାନା ଗୋ ନାରେ। ଆମର୍ ପଶ୍ଚିମ ଓଡ଼ିଶାରେ କେନ୍ତା ଲୋକମାନେ ଅଛନ୍ ଦେଖୁନ୍, ଯେ ଆମର୍ ପଶ୍ଚିମ ଓଡ଼ିଶାର ପୁରୁଣା କଥା, କାହାନୀ, ଗୀତ୍, କବିତା, ଲୋକଗୀତ୍ ସବୁକେ ଆଜି ତକ୍ ବଞ୍ଚେଇ ରଖିଛନ୍। ହେନ୍ତା ଇ ଆଜ୍ଞା ହଉଛନ୍ ଜଣେ ସେନ୍ତା ବ୍ୟକ୍ତିତ୍ୱ। ହୁଏତ ଆମେ ଆମର୍ ନିଜର୍ ଜୀବନକେ ଚଲାବାର୍ ଲାଗି ଆମେ ବିଭିନ୍ନ ଧନ୍ଦା କରିପାରୁଁ, କିନ୍ତୁ ତାଙ୍କର୍ ଭିତରେ ପ୍ରତିଭା ଅଛେ। ହେଥିଲାଗି ଆମେମାନେ ଇ ପ୍ରତିଭାକେ, ଯଦିଓ ଆମେ ସହରରେ ରହୁଛୁଁ, ଦୂର ଦୂରାନ୍ତରେ ବି ରହିଥାଇ ପାରୁଁ, କିନ୍ତୁ ଏନ୍ତା ପ୍ରତିଭା ଆମର୍ ପୁରୁଣା ଐତିହାସିକ ଯେନ୍ କଲା ଯେନ୍ ଅଛେ, ଇ କଲାକେ ଆମେ ନି ଭୁଲବାର୍ କଥା। ଆଉ ଇ ଆଜ୍ଞା ସେ କଲାକେ ବଞ୍ଚେଇ ରଖିଛନ୍, ହେନ୍ତା ଆଜି ଆମେ ଜଣେକେ ଭେଟିଛୁଁ। ଆଉ ଇମାନେ ହଉଛନ୍ ତାର୍ ମାନେ ଝରଣା। ହୁଏତ ଆମେ ଏକ୍ୱାଗାର୍ଡ ରଖିଛୁଁ, ଆଉ ସେଥିର୍ ପାଏନ୍ ପିଇଲେ ହୁଏତ ବହୁତ ପିଓର ହେଇପାରେ, କିନ୍ତୁ ସେତେ ମଧୁର ନି ହେଇପାରେ। କିନ୍ତୁ ଇମାନେ ଝରଣା, ଆପଣ ଏନ୍ତା ଝରଣାର ପାଏନ୍ ପିଇବାକେ ଆଇଲେ ଏନ୍ତା ଜାଗା ମାନକେ ଆଇବେ, ଆଉ ଆମେ ଏନ୍ତା ଏନ୍ତା ଗୁଟେ ଲୋକମାନକେ ଭେଟି ପାରମା। ହଉ, ଆମେ ରହୁଛୁଁ, ଆମର ବି ଲେଟ୍ ହେଲାନ, ତମେ ବି ସଜଉଛ, 2 ବାଜିଲାନ। ହଉ, 2 ବାଜବା ଏବେ। ହଉ, ଯାଅ, ଖାନା ପିନା କରବ। ହଉ।